ଏ ଦେଖ ଆଦି। ହ୍ୟାଲୋ କହିଦେ ବୁଆ ତ ବେଟା। ନା, ହେଲା ଦରବ ମାନକୁ ଖାଲି ରଖୁଛି। ଆ। ଏନା ପଛ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଉ ଇହାଦେ ଟାଇମ୍ ହେଇଗଲାନ 7 ବଜିଛେ। ଇହାଦେ ଜଷ୍ଟ ମୁଇଁ ମୁହଁ ମୁହାଁ ଧୁଇକରି ଟିକେ ରେଡି ହେଇଛେଁ। ଦିନ ଭର ଆଜ୍ ବାଉରି ବାଗିର ବୁଲୁଥିଲି। ଆଉ ଇହାଦେ କୃଷ୍ଣାକେ ରାମ୍ପି ଦେମି କହୁଥିଲି, ବାକି ଥାଉ କହିଲି, ନାଇଁ ରାମ୍ପିନ। ଆଉ ବେଲ୍ ବି ବୁଡ଼ି ଗଲାନ, ତ ହେଥିର୍ଲାଗି କାଣା ଖାଉଛେ କହିକିରି ନିହେ ପଚରେ, ଆଉ ଆଁ କରୁଛେ ଦେଖୁନ୍। ଆଉ ଆମର୍ କୃଷ୍ଣା କିନି ଇଥର ବହୁତ କିଛି ଶିଖଲାନ ନା ବେଟା? କାଣା କାଣା ଶିଖଲୁନ କହ ତ, ଜନି ଜନି କହିଦେ ତ। Eating sugar. ନାଇଁ ବେଟା, open your mouth. ଆଉ ଥରେ କହିଦେ, ଜନି ଜନି। ଏ ଦେଖ, ଇଆଡ଼େ ଦେଖ, ଜନି ଜନି। ଏ ଦେ, ଏ ଦେ, ଇନ ତ କହିଦେ, ଜନି ଜନି। ଗଧି ଏ ଦୁଇଟା, କିଛି ବି ନାଇଁ ଜାନେ। ଆଉ ଇହାଦେ ମୁଇଁ ନାଇଟି ଗୁଟେ ବି ପାଲଟି ପକେଇଛେଁ। ଆଉ କପଡ଼ା ଲତା ମୋର୍ ବହୁତେ ଗଦା ହେଇଛେ ଦେଖୁନ୍, ନିହେ ଚଉତା ଚଉତି କରେ। ଆଉ ଆଜକା ମୁଇଁ ଆପଣମାନଙ୍କୁ ମସ୍ତ ଜିନିଷଟେ ବି ଦେଖାମି ଆଉ ବତାମି ତାର୍ ବିଷୟରେ କିଛିଟା। ଆଉ ରନ୍ଧା ବଢ଼ା ନିହେ ହୁଏ, ରନ୍ଧା ବଢ଼ା ମହାରାଜ କହୁଥିଲେ କି ଆଜ୍ ଚିକେନ୍ ଟିକେ ଆନମା କହିକିରି, ତ ହେଥିଲାଗି ସେ ଯେଇଛନ୍ ଆନି। ଆଉ ଭାତ ରାନ୍ଧମି, ରାନ୍ଧବାରଟା ତ ଅଲୁଆ ଭାତ ରାନ୍ଧମି, ହେଥିଲାଗି ଆରାମସେ ରାନ୍ଧମି କହୁଛେଁ। ତ ଚାଲୁନ୍ ଫେର୍ ମୁଇଁ ସେ ଜିନିଷଟା ଦେଖାସି ଆପଣମାନଙ୍କୁ, କାଁ ଜିନିଷ କହୁଥିଲି ଯେ। ଦେଖୁନ୍, ଇଟା ହଉଛି ଟ୍ରେଡମିଲ୍ କି ଟ୍ରେଡ ମାଇଲ୍ ଯେ ମତେ ବତାବେ, ମୁଇଁ ଟିକେ ଭଲସେ କହି ନାଇଁ ଜାନେ। ଏ କାହିଁ ଚଢ଼ଲା ଦେଖ ଇତାର ବୁଦ୍ଧି। ତ ଇଟା ମୁଇଁ ମଗେଇଛେଁ, ଇଥିରେ ମୁଇଁ ଆପଣମାନଙ୍କୁ ଚାଲିକିରି ବି ଦେଖଉଛେଁ। କୃଷ୍ଣା ଅଛେ ନା, ଟିକେ ଡର ଲାଗ୍ସି। ଏ ଗଧି, ଗଧି। ପଲା। ଇନ ଏଦେ, ଇନ ଖେଲୁଥା ଯା। ଏଦେ, କାକରା। ଟିଟି ଆରେ ଟିଟି। ଏଦେ ଅଛେ ଟିଟି। ବହରା ଟିଟି, ବହରା। ପହଲା ପହଲା ଟିକେ ଡର୍ ଡର୍ ଯାହା ହେଲେ ବି ଲାଗ୍ସି, ଆଉ ପଡ଼ି ହେବାର୍ ଟିକେ ଡର୍ ଥିସି ନା ଏନ୍ତା ଥି। ମୁଇଁ ବି ବହୁତ ଜାଗା ଦେଖିଛେଁ, ବହୁତ ୟୁଟ୍ୟୁବରେ ବି ଦେଖିଛେଁ, ପଡ଼ି ହେସନ୍। ତ ହେଥିଲାଗି ମତେ ଟିକେ ଡରି ଡରି କରବାର୍ କି ଇଟା ପଡୁଛେ ଦେଖୁନ୍। ଆଉ ଇଟାକେ ଧରଲେ ଭଲ୍ ନୁହେଁ କହେସନ୍, ମାନେ ଯାହା ବି ତାକତ୍ ଥିସି ସେଥି ରହିଯାଏସି। ବାକି ୟୁଟ୍ୟୁବରେ ଯାହା ଦେଖଉଛନ୍, ମାନେ ଏନ୍ତା ଧରିକି ତ କରସନ୍, ଆଉ ବିନ୍ ଧରେ ତ କି ଜାନେ, ମୁଇଁ କରି ନାଇଁ ପାରେ, କାଁଜେ ବେଲେ ପଡ଼ି ହେବି ଏଥି ମୁଇଁ ଯଦି ନାଇଁ ଧରମି ବେଲେ। ଆଉ ମୁଇଁ ଭଲ୍ ୱେରେ କରୁଛେଁ କି ନି ଯେ ବି ଆପଣମାନେ ବତାବେ, ଆଉ ଆପଣମାନଙ୍କର୍ ମୁଇଁ କେତେଟା ଜିନିଷ୍ ଶିଖ୍ମି। ମୁଇଁ ତ କେଭେ ନାଇଁ ଟ୍ରାଏ କରି ଏନ୍ତା ଜିନିଷ୍ ମାନେ। ତ ହେଥିଲାଗି କମେଣ୍ଟରେ ବତାବେ କି ମୁଇଁ ଠିକ୍ କରୁଛେଁ କି ନାଇଁ ଇଟା। ଇଥିରେ କିନି ଚପଲ ଜୁତା ପିନ୍ଧିକିରି କରବ କହୁଛନ୍, ବାକି ମୁଇଁ ନାଇଁ ପିନ୍ଧିନ, ପହଲା କରି ଇଟା କରି ଦେଖ୍ସି କହିଲି ଟିକେ। ଆଉ ବହୁତ ଭଲ୍ ଲାଗଲା। ବାକି ଦେଖୁଁ କ୍ରିଷ୍ଣା ସାଙ୍ଗେ କରି ହଉଛେ କି ନି, ସେ ତ ଇନ ଚଢ଼ମି କହୁଛେ, ମୋର୍ ସାଙ୍ଗେ ସେ ବି ଦୌଡ଼ମି କହୁଛେ। ତ ବାସ୍, ଆପଣମାନେ ଯଦି ଚାହେଁବେ ଅର୍ଡ଼ର କରବାର୍ ଲାଗି କି ନି ହେଲେ ଆପଣମାନେ, କାଁ କହେସନ୍ ଯେ, ଅର୍ଡ଼ର କରିପାରବେ। ଆଉ ହେନ୍ତା ତ ଲୋକାଲ୍ ମାର୍କେଟରେ ବି ମିଲୁଥିସି, ବାକି ଆମର୍ ଇନ କି ଜାନେ ମିଲସି କି ନି ଯେ, ହେଥିର୍ ଲାଗି ମୁଇଁ ଅର୍ଡ଼ର କରିଛେଁ ଆମାଜନ୍ରୁ। ଯେତେବେଲେ ଦୌଡ଼ୁଛେଁ ଖତରନାକ ଦିଖୁଛେଁ ନାଇଁ କେଁ? ମହାରାଜ କହୁଛନ୍, "ବାବା ରେ, କେନ୍ତା ଦିଖୁଛ ତମେ" କହିକିରି। ଆଉ ଇ ନାଇଟିଟା କିନି ବହୁତ ଢିଲା ହେଇଯାଉଛେ, ତ ହେଥିର୍ ଲାଗି କିନି ପୁରା ଆଉ ଟିକେ ଜହ ବୁସ୍କି ଦିଖୁଛେଁ, ଭଲ୍ ନାଇଁ ଲାଗ୍ବାର୍ ବିଲକୁଲ। ଆଉ ବଡ଼୍ ବି ହେଇଯାଉଛେ। ତ ଦେଖୁନ୍, ବହୁତ ଭଲ୍ ଲାଗଲା ଠିକ୍। ଆଉ ଇନ କ୍ରିଷ୍ଣା ଡିଷ୍ଟର୍ବ କରୁଛେ ମତେ, କରିକି ନାଇଁ ଦେବାର୍। ଇ ଶୁଇବା ହେଲେ ଯାଇକିରି କରିହେବା, ନାଇଁ ତ କରି ନାଇଁ ହୁଏ। ଦେଖିଲେ, ମୁଇଁ ପୁରା ଥକି ଗଲି। ହେ, ହେଲା। ପୁରା ଥକି ଗଲି, ସେଁ ସେଁ ହେଇଗଲି। ପହଲାରୁ ମୁଇଁ କିନି ଟିକେ କମ୍ କମ୍, ମାନେ ଧୀରେ ଧୀରେ କରି ଷ୍ଟାର୍ଟ କରମି। ଆଉ ଇହାଦେ ସୋଜ୍ ଆପଣମାନଙ୍କୁ ଦେଖାବାର୍ ଲାଗି ଟିକେ ଖାଲି କଲି। ଭାବୁଛେଁ ସକାଲୁ ମୁଇଁ ପୁରା ଷ୍ଟାର୍ଟ କରମି ବଢ଼େ ଉପରୁ ଉଠିକରି। ଆଉ ଇତାର ବାବଦରେ ବି ଆପଣମାନଙ୍କୁ ଭଲସେ ବତାମି। ହେଲେ ଇହାଦେ ନାଇଁ ପାରେନ, ସଁ ସଁ ଲାଗୁଛେ, ପଛେକା ଟିକେ କଥା ହେମା। ତ ଦେଖୁନ୍, ଇଟା ରାତିକା ମହାରାଜ ଇଟା ଚିକେନ୍ ନେଇକରି ଆସିଥିଲେ। ଇନ କ୍ରିଷ୍ଣା କେତେ କିର୍ଲଉଛେ। ଆ ବେଟା, ବାପା ନାଇନ, ଗାଧୁଛନ୍ ନା ଇନକିଆ। ତ ଇଟା ଭଏସ୍ ଓଭର୍ ଦେଲା ଟାଇମ୍ରେ 1 ବଜୁଥିଲା। ଆଉ ଇହାଦେ ମହାରାଜ ଗାଧୁଛନ୍। ଆମର୍ ଘର୍ ଇଟା ମିସ୍ତ୍ରୀ ମାନେ ଆଉଛନ୍ କିନି ବେଲେ ଟିକେ ସିମେଣ୍ଟ କାଁକଡ଼ା ଆନଲେ ତ ଲେଟ୍ ହେଇଗଲା ହେଥିର୍ ଲାଗି। ତ ଦେଖୁନ୍, ଇଟା ରାତିର ଭିଡିଓ ଥିଲା। ତ ଇନ କିନି ଚିକେନ୍ ଆନିଥିଲେ, ମୁଇଁ ଭାବୁଥିଲି ବହୁତ କମ୍ ତେଲ୍ରେ ଇଟାକେ କର୍ମି ବୋଲି, ବାକି ଦେଖ ହେତ୍କି କମ୍ ତେଲ୍ ଦେଇକିରି ବି ଇଟା ବହୁତଟେ ତେଲ୍ ହେଇଗଲା। ଆଉ ସେ ଥର କିନି ଏନ୍ତା ଖାଇକରି ପଚଲା ନାଇଁ ରେ ବୁଆ, ମୋର୍ ଯାହା ହାଲତ ଖରାପ ହେଇଛେ ଯେ କାଣା କହେମି ଆଉ। ତ ଭାବୁଥିଲି ବହୁତ କମ୍ ତେଲ୍ରେ ଇଟାକେ କର୍ମି ବୋଲି, ହେଲେ କିନି କି ଜାନେ ଚର୍ବି କାଁକଡ଼ା ଥିଲା କି କାଣା ଯେ ବହୁତଟେ ତେଲ୍ ହେଇଗଲା। ତ ପହଲା ତ ମୁଇଁ ଆଜ୍ ମାଂସକେ ଟିକେ ଭାଜି ଦଉଛେଁ। ମତେ ବହୁତ ଲୋକ୍ କହେସନ୍, "ଦିଦି, ଭାଜିକେ ରାନ୍ଧି ଦେଖବ, ଆଉ ଟେଷ୍ଟି ଲାଗ୍ସି।" ଆଉ ସତେ ଆଉ ଟେଷ୍ଟି ଲାଗଲା, ବହୁତ ବଢ଼ିଆ ଲାଗୁଥିଲା। ତ ଇନ ଭାଜି ଦେଲି ଦେଖୁନ୍, ଆଉ କିନି ସେଥିରେ ଶୁଖା ପାଉଡର ମସଲା ଦେଇ ଦେଇଛେଁ। ଏ ବେଟା, ନାଇଁ କର୍ ଧନ, ନାଇଁ କର୍, ପାଏନ୍ ଏ। ତ ଶୁଖା ମସଲାରେ ମୁଇଁ କଶ୍ମୀରୀ ଲାଲ୍ ନେଇଛେଁ, ଆଉ ଜଲସି ଯେନ୍ ମିର୍ଚା ହେଟା ନେଇଛେଁ, ଆଉ ହଲ୍ଦି, ଆଉ ନୁନ୍, ହେତ୍କି ଦେଇକରି ମୁଇଁ ଇଟାକେ ଭଲସେ ଫ୍ରାଏ କରିଦେମି, ଟିକେ ରେଡ୍ ଟାଇପ୍ର ହେବା ଲେଖେ। ଆଉ ବହୁତ ଟେଷ୍ଟି ଲାଗୁଥିଲା ଆଜିର୍ ମାଂସଟା, ବାକି ତେଲ୍ ବହୁତ ହେଇଗଲା। ହେତ୍କି କମ୍ ତେଲ୍ ଦେଇକରି ବି ନା ବହୁତ ହେଇଯାଇଥିଲା। ତ ଇଟା ଡାବି ଡାବି କରି ଏନ୍ତା ସିଝବାର୍କେ ଦେମି, ଆଉ ଫ୍ରାଏ ହେବାର୍କେ ଦେମି। ଦେଖୁନ୍, ଇଟା ଟିକେ ହାଲକା ହାଲକା ଫ୍ରାଏ ହେଇଗଲାନ। ତ ଇଟାକେ ହେଲେ ବି ମୁଇଁ ଆଉ ଟିକେ ହେବାର୍କେ ଦେମି। ଆଉ ତେଲ୍ର ପରିମାଣଟା ଦେଖୁନ୍ କେତେ ହେଇଗଲା ଯେ, ଆଉ ମତେ ଦେଖିକରି ପୁରା ଖତରନାକ ଲାଗୁଥାଏ, ଉବଜାଲା ଉବଜାଲା ଟାଇପ୍ର ଲାଗ୍ସି ନାଇଁ କେଁ ଏତ୍କି ତେଲ୍ ଦେଖିଲେ। ତ ଦେଖୁନ୍, ଇଟାକେ କିନି ମୁଇଁ ମସଲା ଟିକେ ଦେମି, ହେଲେ ଭେଲ୍ ଟିକେ କମ୍ ପଡ଼ବା ତ ପଡ଼ବା, ନାଇଁ ତ କିନି କାଣା କହେମି, ଏନ୍ତା ତୁନ୍ ଶାଗ୍ ଖାଇକରି ନା ବେମାର୍ ପଡ଼ସନ୍ ଲୋକ୍। ତ ମୁଇଁ ସେଥର ହେନ୍ତା ବେମାର୍ ପଡ଼ିଥିଲି ବାଗିର୍ ଏନ। ତ ଦେଖୁନ୍, ଇଟା ଫ୍ରାଏ କରିଦେବି। ଆଉ ଏନ୍ତା କରି ଟ୍ରାଏ କରବେ, ଯଦି ଆପଣମାନେ ଅଲଗ୍ ହିସାବରେ କିଛି ରାନ୍ଧସନ୍ ବେଲେ ବହୁତ ବଢ଼ିଆ ଲାଗୁଥିଲା। ଏନ୍ତା ଟ୍ରାଏ କରିକିରି ଦେଖିବେ କେବେ। ଆଉ ବହୁତ ଲୋକ୍ ରାନ୍ଧସନ୍ ଏନ୍ତା, ବାକି ମୁଇଁ ଟିକେ ଅଲଗା ରାନ୍ଧୁଥିଲି, ଆଉ ଆପଣମାନଙ୍କନୁ ଶିଖିକିରି ଇଟା ମୁଇଁ ରାନ୍ଧୁଛେଁ। ତାର୍ ପରେ ମସଲା ଦେଇ ଦେଇଥିଲି। ଦେଖୁନ୍, ମସଲା ଦେଲା ପରେ ବି ତେଲ୍ଟା ଯେନ୍ତା କି ସେନ୍ତା ହେଇଛେ। ପତାଲ୍ ଗୁଟେ ଦେଇନେଲି, ଦେଖୁନ୍, ପାତଲ୍ ଘଣ୍ଟା ଗୁଟେ। ଆଉ ତାର୍ ପରେ ଡାବି ଦେଲି, ଡାବି ଡାବି କରି ଇଟା ଦେଖୁନ୍ ପୁରା ମସ୍ତ ଭାଜି ହେଇଯାଇଥିଲା। ତେଲ୍ ତ ତେଲ୍, ବାବା, ତେଲ୍ରେ ଅତି ସତି ତେଲ୍ ହେଇଗଲା। ତ ମହାରାଜ ବି ରିସ୍ମି ହଉଥିଲେ ମତେ, ହେତ୍କି ତେଲ୍ ଦେସନ୍ କାଏଁ ବୋଲିକରି। ସବୁ ତେଲ୍କେ ସେମାନେ କିନି ନିଥରେଇକିରି ଖାଲି ମାଂସ ମସଲାକେ ଟିକେ ଖାଇଛନ୍, ସବୁ ତେଲ୍ ନିଥରେଇଛନ୍, ନାଇଁ ତ ସତେ ପୁରା ପେଟ୍ ନାଇଁ କେଁ ବହୁତ ଗଡ଼ବଡ଼ ହେଇଯାଇଥିତା। ତାପରେ ପାଏନ୍ ଦେଇଦେଲି, ସବୁ ଭଲସେ ଭାଜି ହେଲା। ତାର୍ ବାଦେ ଇଟା ଆରେ ଦିନର୍ ଭିଡିଓ ଥିଲା, ନେକ୍ସଟ ଡେର, ନେକ୍ସଟ ଡେ 10, 10:30, 11 ବଜେ ଟାଇମ୍ ହଉଥିଲା ଇଟା। ହେଇ ଦିନେ ରାତି ଆଉ କିଛି ବି ଭିଡିଓ ନାଇଁ କରିପାରିଲି, ତ ଇଟା ଆରେ ଦିନେ ଫିର୍ କଣ୍ଟିନ୍ୟୁ କରିଦେଇଛେ ମୁଇଁ ଭିଡିଓକେ। ଇହାଦେ ଇଟା ନେକ୍ସଟ ଡେର ଦିନେ, ମାନେ କି ଇହାଦେ ଟାଇମ୍ ହଉଛେ 11 ବଜଲାନ। ମୁଇଁ ଆଜ୍ ଗଧା ବୁଡ଼ା କିଛି ବି ନାଇଁ କରି, ରନ୍ଧା ବଢ଼ା ବାକି ମୁଇଁ ସାରି ଦେଲିନ। ଆଜକା ଆମର କିନି କାମ୍ କରବାର୍ ଲାଗି ବାହାରିଛନ୍, ମାନେ ମିସ୍ତ୍ରୀ ମାନେ ଆଇଛନ୍, ତ ସେଥିର୍ଲାଗି ବୋଲିକରି, ଆଉ ଛୁଆ ପିଲା ଧରବାର୍ କେ ଲୋକ୍ ନାଇନ ବେଲେ ମୁଇଁ ନିଏ ଗାଧେଁ। ମୁଇଁ ଭାବଲି ପହେଲା ରନ୍ଧା ବଢ଼ା କରି କୁରା ଦେସି, ଆଉ ତାର୍ ବାଦେ କ୍ରିଷ୍ଣାକେ ସାଙ୍ଗେ ନେଇକରି ଗଧାମି ବୋଲି। ତାର୍ ଆଗରୁ କପଡ଼ା ଲତା ମାନେ ଗୁର୍ଦୁଟେ ପଡ଼ିଛେ, ମୁଇଁ ଭାବଲି ଚଉତି ଚଉତା ଦେସି। ଆଉ କାଁ କାଣା ରାନ୍ଧିଛେଁ ବେଲେ ଆଜକା ମୁଇଁ ରାନ୍ଧିଛେଁ ଶାଗ୍ ଆଉ ପାତଲ ଘଣ୍ଟା ଟିକେ ଖଟା କରିଦେଇଛେଁ, ବାସ୍ ସେତ୍କି। ତ ଇହାଦେ କପଡ଼ା ଲତାକେ ଚଉତିମି। ତ ଶାଢ଼ୀ ପଟା ମାନେ ସବୁ ଇନ ରଖିଛେଁ। ଆପଣମାନେ କହେସନ୍ ନା, ଦିଦି ତମେ ଯେନ୍ ଡେଲି ୟୁଜ୍ କରସ ଶାଢ଼ୀ ମାନେ ଦେଖାବ ଟିକେ, କେନୁ ଆନସ ଯେ ବି ବତାବ। ତ ଦେଖୁନ୍, ଇଟା ଗୁଟେ ମୋର୍ ଡେଲି ୟୁଜ୍ କର୍ଲା ଶାଢ଼ୀ, ଯେନ୍ଟା କି ଆପଣମାନେ ଭିଡିଓରେ ଦେଖୁଛନ୍। ଇଟା କି ମୁଇଁ ଆମାଜନ୍ରୁ ଅର୍ଡ଼ର କରିଛେଁ। ଆଉ ଆମାଜନ୍ରେ ଇହାଦେ ସମର୍ ସିଜନ୍ ଲାଗି ସେଲ୍ ଚାଲିଛେ, ବହୁତ ବଢ଼ିଆ ଡିସକାଉଣ୍ଟରେ ବହୁତ ବଢ଼ିଆ ଜିନିଷ୍ ମାନେ ମିଲୁଛେ। ଆପଣମାନେ ଡିସ୍କ୍ରିପ୍ସନ୍ରେ ମୁଇଁ ସବୁ ଶାଢ଼ୀର, ଇ ସବୁ ଶାଢ଼ୀ ବୋଲିକରି ନି, ଆଉ ବି ଭଲ୍ ଭଲ୍ ଶାଢ଼ୀର ଲିଙ୍କ୍ ମାନେ ଦେଇ ଦେଇଛେଁ, କଟନ୍ର ପିଓର। ତ ସେ ସବୁକେ ଆପଣମାନେ ଚେକ୍ ଆଉଟ୍ କରବେ। ଇଟା ଗୁଟେ ସେକେଣ୍ଡ ଶାଢ଼ୀ ଦେଖୁନ୍, ଇଟା ବି ମୁଇଁ ଏଥର ଡେଲି ୟୁଜ୍ କରୁଛେଁ, ଆପଣମାନେ ତ ଦେଖୁଛନ୍। ତ ବହୁତ ଭଲ୍ ବାହାରସି ଆଉ ବହୁତ ଲମ୍ବା ଚଉଡ଼ା, ମାନେ ଆମେ ଯେନ୍ତା ସେ 200-250 ଟଙ୍କିଆ ଶାଢ଼ୀ ଘିନସୁଁ, ଟିକେ ମଡ଼ ଥିସି ନାଇଁ କେଁ, ସେଟାକେ କଅଁଲ୍ ହେବାର୍ କେ ଲାଗ୍ସି ଆମକୁ ଦିନା ଚାରି ଆଠେ। ବାକି ଇଟା ନାଇଁ, ସିଧା ଆନତେ ସାର୍ ବିନ୍ କାଚି ବି ଆପଣମାନେ ଇଟାକେ ପିନ୍ଧି ପାରବେ, ହେତ୍କି କଅଁଲ୍ ଥିସି। ବାକି ଟିକେ ରେଟ୍ ନେସି, 200-400 ନାଇଁ, ଟିକେ 600-700 ହେନ୍ତା ଟାଇପ୍ର ନେସି। ଆଉ ଦେଖୁନ୍, ମତେ ତ ବହୁତ ଭଲ୍ ଲାଗ୍ସି, ଆଉ ମତେ ମିଲସି ବୋଲିକିରି ବି ମୁଇଁ ଆନି ପକାସି। ଯଦି ନାଇଁ ମିଲତା ବେଲେ ସାୟଦ୍ ମୁଇଁ ନାଇଁ ବି ଆନତି। ଯଦି ଆପଣମାନଙ୍କର୍ ଅଛେ ପଇସା ପତର୍, ଆପଣମାନେ ଯଦି ହେତ୍କି ରେଟ୍ଟା ପିନ୍ଧି ପାରବେ, 500-600ଟା ବି ଆମର୍ ମାନଙ୍କର୍ ଲାଗି ଟିକେ ବେଶୀ ଏନ, ତ ହେଥିର୍ ଲାଗି କହିଦେସି ମୁଇଁ କି ଆମେ ବି ମିଲୁଛେ ବୋଲିକିରି ଘିନୁଛୁଁ, ନାହେଲେ ଆମେ ବି ବୋଧେ ହେତ୍କିଟା ରେଟ୍ ଦେଇକରି ଡେଲି ୟୁଜ୍ ନାଇଁ କରୁଥୁଁ। 200-250 ଟଙ୍କିଆଟା ତ ପିନ୍ଧଲେ କେତେ ନ ବାଗିର୍ ଲାଗ୍ସି ଘାଏ ଘାଏ। ଇହାଦେ ଯେନ୍ ଦେଖାଲି ସେଟା ଥିଲା କିନି ଡ୍ରେସ୍ରେ ଭିତରେ ପିନ୍ଧବାରଟା, ସ୍ଲିମ୍ ଯେନ୍ ଦେଖସନ୍ ନାଇଁ କେଁ, ଡ୍ରେସ୍ ଭିତରେ ପିନ୍ଧିକିରି ସେଟାକେ ଆପଣମାନେ ପେଟ୍କେ ଟିକେ ଦବେଇ ପାରବେ। ତ ହେଟା ମୁଇଁ ୟୁଜ୍ କରସି ଯେବେ ବି ଡ୍ରେସ୍ ପିନ୍ଧସି। ଆଉ ଇଟା ନାଇଟି ମାନେ ବି ଦେଖୁନ୍, ଆମାଜନ୍ରେ ଥିଲା, ତ ବହୁତ ଭଲ୍ ଭଲ୍ ନାଇଟି ମାନେ ବି ଅଛି। ଆପଣମାନେ ଡିସ୍କ୍ରିପ୍ସନ୍ ଚେକ୍ କଲେ ଜାନି ପାରବେ, ବହୁତ ସାରା ପ୍ରଡ଼କ୍ଟର ଲିଙ୍କ୍ ମୁଇଁ ସେନ ଦେଇଛେଁ। ଆଉ ସମର୍ ସିଜନ୍ ଲାଗି ଯେହେତୁ ସେଲ୍ ଚାଲିଛେ, ତ ଆପଣମାନେ ଥରେ ଜରୁର ଚେକ୍ ଆଉଟ୍ କରବେ ସବୁ ଜିନିଷ୍କେ। ତ ବସ୍, ତ ଚାଲୁନ୍, ଇନ କପଡ଼ା ଲତା ମାନକୁ ବି ସବୁ ଚଉତି ଚଉତା ଦେସି, ରଖି ରୁଖା ଦେସି। କ୍ରିଷ୍ଣା ଇନ ଯାହା ବି କପଡ଼ା ଥିସି ନାଇଁ କେଁ, ସବୁକେ ବହରାସି ଆଉ ଫିକ୍ସି। ସେ ଯେତେବେଲେ ରିସ୍ମି ହେସି ନାଇଁ କେଁ, ସେ ସବୁ ମାନେ ବିଖରାବାର୍ କେ ଲାଗ୍ସି। ତ ଦେଖୁନ୍, ଇଟା ସମ୍ବଲପୁରୀ ଶାଢ଼ୀ ବି ରଖିଦେଲି। ତ ଚାଲୁନ୍ ଫେର୍ ଇ ଭିଡିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ଇହାଦେ ମୁଇଁ ଆଉ କ୍ରିଷ୍ଣା ଯାଉଛୁଁ ଗାଧମୁ, ତାରପରେ ଫେର୍ ମୁଇଁ ଗୁଟେ ନେକ୍ସଟ ଭ୍ଲଗ୍ ଷ୍ଟାର୍ଟ କରମି। ରଖୁଛେଁ, ଟାଟା।